ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିଚର ମୁଣ୍ଡପାଣି ଆପଣମାନକେ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ଯେନ୍ଟାକି ଆପଣମାନେ ଜାଣିଥିଲେ କି ଗଲା ରାତି ଆମର ପ୍ରତାପପୁର ନାଟକ ଥିଲା ଆମର ଛତିଶଗଡ଼ ଖଲିଆଭଟାରେ। ତ ଆଜି ଆମେ ଯାଉଛୁଁ, ଏଟା ଆମର ଓଡ଼ିଶାରେ ପ୍ରୋଗ୍ରାମ୍ ଅଛେ। ତ ପୂର୍ଣ୍ଣାସର, ଜୁନାଗଡ଼ ପାଖେ, ଜୁନାଗଡ଼ ପୂର୍ଣ୍ଣାସରରେ ପ୍ରୋଗ୍ରାମ୍ ଅଛେ। ଏଟା ବାଟେ ପିଲାମାନେ ଏଟା ଟିଫିନ୍ ଖାଇବା ପାଇଁ ଚାଲିଛେ ସବୁ। ଟିଫିନ୍ ଖାଇବା ଚାଲିଛେ। ତ ବର୍ତ୍ତମାନ ଆମର ଯେନ୍ କି ସାଉଣ୍ଡ ମାଷ୍ଟର ବା ଆମର ସାଉଣ୍ଡ ଦାଦା କହେବେ, ଆଜି କେନ୍ ଗାଁ ଅଛେ ଦାଦା? ଆଜି ଆମର ଜୁନାଗଡ଼ କାଏଁଟା ନୁ? ପୂର୍ଣ୍ଣାସର। ପୂର୍ଣ୍ଣାସର। ରାଜପୁର ପାଖେ। ଆରୁ ମୁଇଁ ତ ରାଜପୁର ସବୁବେଲେ ଯାଏସି, ରାଜପୁର ମକେ ଟିକେ ଆଜ୍ ଖୁସି ଲାଗୁଛେ ସେ ଏରିଆକେ ଯିବା ଲାଗି। ଯେହେତୁ ରାଜପୁର ମୋର୍ ଗାଁ ଭଲିଆ ଲାଗ୍ସି। ତମର ତ ଏରିଆ ସେଟା। ହଁ। ଆର୍ ସବୁବେଲେ ମୁଇଁ ହେନେ ଥିସି ନା, ଆମର ସେ ନିର୍ମଳ ଦା ମେକାନିକ। ଦର୍ଶକ ମାନକେ କହିଦିଅନ୍ ଟିକେ ଆସନ୍ ପୂର୍ଣ୍ଣାସର ଦେଖି ବୋଲିକରି। ହଁ, ଆରୁ ଦର୍ଶକ ବନ୍ଧୁକେ ଟିକେ ନମସ୍କାର। ଆରୁ ପୂର୍ଣ୍ଣାସରକେ ଯେନ୍ ମାନେ ଆମର୍ ନାଟକେ ଭଲ ପାଉଥିବା ଲୋକ୍ ଟିକେ ଆସିକରି ଏନ୍ଜୟ କର ଆରୁ ମସ୍ତି କର, ମୌଜ କର। ବାସ୍, ଧନ୍ୟବାଦ। ଏଟା ଆମର ଟିଫିନ୍ ଖିଆ ଖୁଇ ଚାଲିଛେ ଆରୁ ହଁ ଦାଦା, ନମସ୍କାର। କେନ୍ତା ଅଛେ ସମସ୍ତେ? ବନେ ଅଛ ତ? ଆପଣମାନେ ଜାନିଛନ୍ ଆମର କଳାହାଣ୍ଡି ଷ୍ଟୁଡିଓ ଭାଇ। ହଁ। ତ ଚକ୍ର ଭାଇ ସେ ଆମର ସାଙ୍ଗେ ଅଛନ୍, କେତେ ଦିନ ହେଲା ଆମର ସାଙ୍ଗେ ସାଙ୍ଗେ ଅଛନ୍, ବହୁତ ବଢ଼ିଆ ତାଙ୍କର ତାଙ୍କର ବି ଚାଲିଛେ, ସୁଟିଂ ହଏ। ତ ଆପଣମାନେ କଳାହାଣ୍ଡି ଷ୍ଟୁଡିଓର ତ ବହୁତ ବଡ଼ ଫ୍ୟାନ୍ ହେ, ମୁଇଁ ବି କଳାହାଣ୍ଡି ଷ୍ଟୁଡିଓ ଚକ୍ର ଭାଇର ବହୁତ ବଡ଼ ଫ୍ୟାନ୍ ଗୋଟେ। Thank you, thank you, thank you ଦାଦା, thank you so much. ଏବେ ଆମେ ଟିଫିନ୍ କର୍ମା। ଯିମା, ଯିମା, ଟିଫିନ୍ ଟିକେ କର୍ମା। ଡୋମିନେଟର 1 କେଜି ଦେଇଛ। ସବକେ ଜୁହାର, ମୁଇଁ ହଉଛେ ପ୍ରତାପପୁର ନାଟକର ନାୟିକା ଶ୍ରାବଣୀ। ଆଜି ହଉଛେ ଆମର ପ୍ରୋଗ୍ରାମ ଜୁନାଗଡ଼ ପାଖ ପୂର୍ଣ୍ଣାସରେ ହେବା। ଆସନ୍ ସବେ ଦେଖମା, ମଜା କର୍ମା, ଏନ୍ଜୟ କର୍ମା। ରାଜା ଆଜ୍ଞା କହୁଛନ୍। କାଣା ଦେଲି ଦାଦା? ଏଟା ଗୁଲଗୁଲା ଆର୍ ପୁରୀ, ତାରପରେ କଟକ। ଗୁଲଗୁଲା, ଗୁଲଗୁଲା, ଖାଲି ଗୁଲଗୁଲା ଦେଇଛ। ଗୁଲଗୁଲା ଦିଶୁଛେ ରେ ଭାଇ, କାଁ କରବ? ରାତ ସାରା ତ ଗୁଲଗୁଲା କରୁଛ। ଆର୍ କାଣା କହିବି? ମନ୍ତ୍ରୀ। ନମସ୍କାର। ମନ୍ତ୍ରୀ, ନମସ୍କାର। ନାଇଁ ଜାନ କି ତମେ? ନାଇଁ ଜାନ। ନାଇଁ, ନାଇଁ, ମନ୍ତ୍ରୀ ବୋଲେ ନମସ୍କାର। ଏଟା ବର୍ତ୍ତମାନ ଆମର ଚାଲିଛେ, ଏଟା ବରା ଏଟା ଅଛୁ ଆମେ। ଚାଲିଛେ। କିଛି ଭାଇ ମାନଙ୍କର ଡିମାଣ୍ଡ ଥିଲା କି ଦାଦା କ୍ଲିପ୍ ମାନେ ଛାଡ଼ ବୋଲିକରି, ତ ଆଜି କ୍ଲିପ୍ ଅବଶ୍ୟ ଟିକେ ନାଇଁ କରି ପାରଲା। ତାପରେ ଗଲା ରାତି ଟିକେ ଦେହ ବି ଟିକେ ମୋର୍ ଭଲ୍ ନାଇଁ ଥାଇ, ତ ହେତି ଟିକେ କ୍ଲିପ୍ ମାନେ ଟିକେ କରି ନାଇଁ ପାରି ମୁଇଁ। ଖାଲି ବ୍ୟାକଗ୍ରାଉଣ୍ଡ ମାନେ ଏକା ଟିକେ ମୋର୍ ଗାଇବା ଟାଇମ୍ କେ ଏକା ମୁଇଁ ଟିକେ ଆସଲି ଆଉ ଫେର୍ ଗାଇଲି। ତାପରେ ଦେହ ବି ଟିକେ ଭଲ୍ ନାଇଁ ଲାଗଲା କାଲି ଟିକେ, ତ ସେଥିର୍ଲାଗି ମୁଇଁ କ୍ଲିପ୍ ମାନେ କରି ନାଇଁ ପାରି। ଆଉ କିଛି ଲୋକ୍ ମାନେ କମେଣ୍ଟ କରୁଛନ୍ କି ଦାଦା କ୍ଲିପ୍ ମାନେ ଛାଡ଼, ଆଉ କିଛି ଲୋକ୍ କହୁଛନ୍ କି ମାନେ କ୍ଲିପ୍ ମାନେ ପ୍ରାୟ ସମାନ ହେଇଛେ। ଦେଖନ୍, ଭିଡ଼ିଓକେ ଭଲ୍ କରି ଦେଖନ୍, କ୍ଲିପ୍ କେବେ ବି ସମାନ ନାଇଁ ନା। ମୋର୍ ଯେତେ ବି ଛଡ଼ା ହଉଛେ ୟୁଟ୍ୟୁବରେ, କ୍ଲିପ୍ କେବେ ବି ସମାନ ନାଇଁ ନା। ଦେଖନ୍, ଅଲଗା ଅଲଗା କ୍ଲିପ୍ ମାନେ ଛଡ଼ା ହଉଛେ ଡେଲି, ଗୋଟେ ଗୋଟେ ଅଲଗା ଅଲଗା ଭେରାଇଟିର କ୍ଲିପ୍ ଛଡ଼ା ହଉଛେ ଡେଲି, ଅଲଗା ଅଲଗାଟା ଏକା ଛଡ଼ା ହଉଛେ। ତ ଭଲ୍ କରି ଯଦି ଦେଖବେ ବେଲେ ଜାନିପାରବେ। ତ ସେଥିର୍ ଲାଗି ଦେଖୁନ୍, ଆପଣମାନେ ଯେନ୍ଟା ଚାହୁଁଛନ୍ ସେଟା କର୍ମା। ମଝି ମଝିରେ କ୍ଲିପ୍ ବି ଛାଡ଼ମା, ମଝି ମଝିରେ ଖାଲି ଭ୍ଲଗ୍ ବି ଛାଡ଼ମା। ସେଥିର୍ ଲାଗି କିଛି ଭାବବାର୍ ନାଇଁ ନା, କିନ୍ତୁ ଆମକେ ଯେନ୍ ଟାଇମ୍ରେ ଯେନ୍ଟା କରବା କଥା ସେଟା ତ ଚାଲିଛେ। ତ ସେଥିର୍ ଲାଗି ଆପଣମାନେ ଯେନ୍ ପ୍ୟାର୍ ଦଉଛନ୍, ଯେନ୍ ପ୍ରେମ ଦଉଛନ୍, ସବୁବେଲେ ଏନ୍ତା ଚାଲିଥାଉ। ତ ଆଜି ଆସନ୍ ଆମର ପୂର୍ଣ୍ଣାସରକେ, ବହୁତ ମଜା କର୍ମା, ମସ୍ତି କର୍ମା। ଆଉ ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ଆଉ ମୁଇଁ କାଲକେ ଫେର୍ ଥରେ ଆପଣମାନକେ ଗୋଟେ ନୂଆ ଭିଡ଼ିଓରେ ନେଇକରି ଆସ୍ମି, ନୂଆ ଭିଡ଼ିଓ ଗୋଟେ ନେଇକରି ଆସ୍ମି। ତ ମତେ ଲାଗୁଛେ ଯେ କାଲକେ ଆଉ ଟିକେ ବହୁତ ବଢ଼ିଆ ମଜା ଭିଡ଼ିଓ ହେବା। ତ ଆପଣମାନେ ଅପେକ୍ଷା କରି କରି ରହନ୍। ତ ବର୍ତ୍ତମାନ ଆଜି ଏତ୍କି ଥାଉ, କାଏଁ ଯେ ମୋର୍ ଦେହ ବି ଟିକେ, ମତେ ବି ଟିକେ ଭଲ୍ ନାଇଁ ଲାଗବା, ମତେ ବି ଟିକେ ରେଷ୍ଟ କରବାକେ ପଡ଼ବା। ଟିଫିନ୍ କେତେବେଳେ ଖାଇବ? ତ ସେଥିର୍ ଲାଗି କାଁ ବୋଲ? ଟିଫିନ୍ କେତେବେଳେ ଖାଇବ? ଆମର ମନୋଜ ଭାଇ ରହିଯାଇଛନ୍ ଗାଡ଼ିରେ, ତାଙ୍କର ବି ଟିକେ ଦେହ ଭଲ୍ ନାଇଁ ନା। ତ ସେ କହୁଛନ୍ ମତେ ଟିଫିନ୍ କେତେବେଳେ ଖାଇବ ବୋଲିକରି। ମତେ ଟିକେ ଏସିଡ୍ ଭଳିଆ ହେଇଯାଇଛେ, ତ ସେଥିର୍ ଲାଗି ଟିକେ ମୁଇଁ ଟିକେ ଲେଟ୍ରେ ଟିକେ ଖାଇମି ଭାବୁଛେ। ତ ଆପଣମାନେ ଆସନ୍ ଆଜି ପୂର୍ଣ୍ଣାସର, ତ ଆମର ତ ପାଖେ, ସେଥିର୍ ଲାଗି କାଲକେ ଫେର୍ ଥରେ ମୁଇଁ ନୂଆ କରି ଭିଡ଼ିଓ ମାନେ ଭଲ୍ ଭିଡ଼ିଓ କରି, ନା, ଭିଡ଼ିଓ ତ ସବୁ ଭଲ୍, କେନ୍ତି କିଛି ନାଇଁ ସେ, କେନ୍ଟା ଖରାପ କେନ୍ଟା ଭଲ୍ ସେନ୍ତା କିଛି ନାଇଁ ସେ, ସେ କେବଲ୍ ଦେଖବାର୍ ଉପରେ ରହେଲା। ତ ଆପଣମାନେ ଯଦି ବୁଝିପାରବେ, ଭିଡ଼ିଓକେ ବେଶ ନିଶ୍ଚିତ ଭାବରେ ଭଲ୍ ଲାଗ୍ବା। ତ ସେଥିର୍ ଲାଗି ହେନ୍ତା କିଛି ଭାବବାର୍ ନାଇଁ ନା। ତ ଆଜି ଏତ୍କି ଥାଉ। ତ ମୋର୍ ଦେହ ବି ଟିକେ ଭଲ୍ ନାଇଁ, ମୁଇଁ ବି ଟିକେ ରେଷ୍ଟ କରବାକେ ପଡ଼ବା। ତ ଆସନ୍ ଆଜି ପୁରୁଣା ସହର୍। ତ କାଲ୍କେ ମୁଇଁ ନିଶ୍ଚିତ ଭାବରେ ଆପଣମାନେ ଯେନ୍ଟା ଚାହୁଁଛନ୍ କ୍ଲିପ୍ ବେଲେ କ୍ଲିପ୍ ବି ଛାଡ଼ିଦେମି। କ୍ଲିପ୍ ଛାଡ଼ିକରି ଫିର୍ ଥରେ ନେଇକା ଆପଣମାନକେ ମୁଇଁ ଫିର୍ ନୂଆ ନୂଆ ବ୍ୟାକଗ୍ରାଉଣ୍ଡ କେତେଟା ଅଛେ ସେଟା ବି ଅପଲୋଡ଼ ନାଇଁ କରବାର୍ ତା। ତ ମୁଇଁ କାଲ୍କେ ସେ ଜିନିଷ୍ ମାନେ ଟିକେ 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 କ୍ଲିପ୍ ଖାଲି ଦେଖାମି। ତ ଦେଖନ୍, ଏନ୍ତା ଏନ୍ତା ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ଦୟାପୂର୍ବକ ଟିକଚନ୍ଦ ବଣିପାଣି ଅଫିସିଆଲ୍ ଚ୍ୟାନେଲ୍କେ ଲାଇକ୍ କରନ୍, କମେଣ୍ଟ କରନ୍, ଆଉ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରନ୍, ଆଉ ସେୟାର କରନ୍। ତ ବର୍ତ୍ତମାନ ରହୁଛେ ମୁଇଁ, ଫେର୍ ଥରେ ଭେଟ୍ ହେମା ଆସନ୍ତା କାଲ୍କେ। ନମସ୍କାର, ଧନ୍ୟବାଦ।